ଆମର ବାବୁ ମାଂସ ବନଉଛେ। ଏଇଟା ପହେଲା ତ କାଣା ଟମାଟୋକେ ସିଝାଲା ଆର୍ ଛାଲି ଛିଟାଲା, ଆଉ ଏଇଟା କାଣା ଦଉଛେ? ଗ୍ରାଇଣ୍ଡର ନେ କେଲା ବୁଡେଲା। ହେ, ଚିଟକି ଦେବୁ ଯେ ନି ହୁଏ କେଁ? ଏଇଟା କାଣା କାଣା ପକେଇଛୁ ମାଂସରେ ଏଇଟା? ମସଲା। କେଁ ମସଲା? ମିର୍ଚା ଗୁଣ୍ଡ। ଏଇଟା ଅଦା ଲସୁନ ପେଷ୍ଟ, ହଲ୍ଦି ଟିକେ ପକାମି। ହଲ୍ଦି। ହଲ୍ଦି କି ହଲଦି? ହଁ, ହଲ୍ଦି। ଏନେ ଅଛି ତ ପକାନୁ। ଯା, ଯହ ନି ପକାବ। ଭାତ ଲାଗି ଦିଅ। ଭାତ ଇହାଦେ ଖାଇଦେବ ନ। ଗାଲବେ, ଗାଲବା ଲାଗି କହୁଛନ୍। ହେଲା, ଏଟାକେ ରଖବୁ ଛନ। ବାପାକେ ସାନ ଭାଇ, ସାନ ଦେହ। ସାନ ଦେହ। ଛିଲକା ଫିକ୍। ମଇଲା ସଫା କର, ମଇଲା ନି ରଖ। ସାନ ଦେହ। ଏଥି ନୁନ୍ ଟିକେ ଦେ। ନୁନ୍ ନାଇଁ, ନୁନ୍ ନାଇଁ। ଆର୍ ତେଲ୍ ଟିକେ ଦେ। ନାଇଁ, ନାଇଁ, ବେଶୀ ବି କରିଦେ। ଜଷ୍ଟ ଟିକେ। ତାର୍ ହିସାବେ କରୁ ନି ବତ। ସେ ନୁନ୍ ଦେବାଟା ବତ, ବାକି ତେଲ୍ ଦେବାଟା ନି ବତ। ତାର୍ ହିସାବେ କରୁ ସେ। ସେ ଯେନ୍ତା ବନଉଛେ ବନଉ। କାଁ ବୋଲଛୁ ବନଉ? ତୋର୍ ହିସାବେ ବନାବୁ? ମୋର୍ ପିଲା ରନ୍ଧନିଆ ଗୁଟେ। ଏଟା ଭୁଲି ଯାଇଥିଲି ମୁଇଁ। ତେଲ୍ ଦେବା। ତେଲ୍ ନି ସେ ବାବୁ, ତେଲ୍। ତେଲ୍। ହଁ। ଭାତ ହେଲା ନା? ବନ୍ଦ ନାଇଁ ହେବା। ହେଲେ କିଛି ଛୁଆ ଭାତ ବି ବନ୍ଦ ନାଇଁ କରି ଜାନବାର୍। ଟିକେ ଘାଣ୍ଟି ଦିଅ ଭାତ ନିଅ। ଗ୍ୟାସ୍ ଥି ବହୁତ ଦିନ ପରେ ରାନ୍ଧିଛେଁ ବେଲେ ମୋର୍ ସୋର୍ ନିନ କେନ୍ତା ରାନ୍ଧସନ୍ ବେଲେ ହେନ୍ତା ନି ଯେ ସୋର୍ ନିନ ବେଲେ ଛେଇଁ ନି ଦେନ ମାଂସ ଥି। ଏବେ ଭାତ ଗାଲବେ, ଦୁଇ ବାପ ଏକା ସାଙ୍ଗେ ମିଶିକରି ରନ୍ଧବା ଷ୍ଟାର୍ଟ କରିଦେଲେ। ଜହ କରି ଟିକେ ବଢ଼େଇ ଦେଇଥାଏ ପାଏନ୍। ଏବେ ଭାତ ଗାଲବା ଷ୍ଟାର୍ଟ ହେଲା। ହଁ, ତୁଇ ରାନ୍ଧୁଛୁ, ତୁଇ ସାନବୁ, ତୋର୍ ହାତର ଟେଷ୍ଟ ସିନା ଆଏବା। କର୍ ଭଲସେ ପୁରା। ଇସ୍, ଗୁଟେ ମସଲା ଫେର୍ ଭୁଲି ଗଲି। ବା, କେତେ ପ୍ରକାର ମସଲା ଡାଲବୁ ତୁଇ? ସବୁ ପ୍ରକାର। ମସଲା ଟିକେ କମ୍ ପଡ଼ଲା। ମିର୍ଚା ଗୁଣ୍ଡ କମ୍ ପଡ଼ଲା। ଗୁଟେ ପ୍ୟାକେଟ୍ ପୁରା ପକେଇଦେଲୁ ଆରୁ। ମୋର୍ ହିସାବ ସେ କମ୍ ପଡ଼ଲା ହେଟା। କେତେ? ହଁ, ଟିକେ ହେଟା ସବୁ ନି ଦେ, ଟିକେ କମ୍ ଦେ। ଆଉ ଟିକେ। ହେଲା। ଏଟା ମୋର୍ ସ୍ପେଶାଲ ମସଲା ମୁଇଁ ରଖିଛେଁ। କାଣା ମସଲା, କାଣା? ନା କାଣା ମସଲା? ଯା ନାହିଁ ତ ସ୍ପେଶାଲ ମସଲା ମୁଇଁ କାଇଁ ନା ବତାମି? ନା ବତେଇ ଦେଲା ସ୍ପେଶାଲ କେନୁ ରହେବା? ହେତ୍କି ଘାଣ୍ଟ ନ ରଖିଦେଇଥା। ଭଲସେ ସବୁ ଯେନ୍ ମସଲା ସବୁ ଆଡ଼େ ଦବ। ଭେଦବା। ବାବା, କୁଲଫି ଖାଇମି। ବାପା, କୁଲଫି। କେତେ ଲମ୍ବା?